ହେଇଛେ। ଫାସିଲେ, ଫାସିଲେ, ଫାସିଲେ। ତୁଇ ମୋର୍ କଲଜା ଥିରେ ଦାବ୍ ଦେଇଛୁ। ଇହାଦେ ତାବ୍ ତାବ୍ ହେଇକିରି ଜଲୁଛେ। ଆର୍ ତୁଇ ଯେନ୍ ପାପ୍ କରିଛୁ, ସେ ପାପର୍ ଫଲ୍ ତତେ ଭୋଗବାର୍କେ ପଡ଼ବା। ଏଇ, ଇହାଦେ ଇ ଠାନେ। ଜୟ ମା କଲ୍ୟାଣୀ। ଜୁହାର, ଅନଲାଇନ୍ କୁନାର ଆଉ ଗୁଟେ ଅଧ୍ୟାୟକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆମର୍ ସାଙ୍ଗେ ଅଛନ୍ କୁମ୍ଭାରୀ ନାଟକ ଦଲର ନାୟିକା କଳ୍ପନା ନାୟକ, ଯାହାଙ୍କର ଘର ଭଦ୍ରକ ଜିଲ୍ଲାରେ, କିନ୍ତୁ ସେ ନାଟକ କରସନ୍ ସମ୍ବଲପୁରୀ ଭାଷାରେ। ଆଉ ନାଟକର ସଂଳାପ ଶୁଣଲା ପରେ କେହି ଚିନ୍ତା ବି ନାଇଁ କରିପାରେ ଯେ ସେ ଆମର ଏଇ ପଶ୍ଚିମାଞ୍ଚଳର ଝିଅ ନୁହେଁ। ତ କେନ୍ତିକିରି ନାଟକ ଦଲକେ ଆସଲେ, କେନ୍ତିକିରି ଅଭିନୟ କରୁଛନ୍ ଆର୍ ତାଙ୍କର ଅଭିଜ୍ଞତା କେନ୍ତା ରହିଛେ, ସେ ବିଷୟରେ କଥା ହେମା। ଆପଣଙ୍କୁ ବହୁତ ସ୍ୱାଗତ ହେ। ଆପଣଙ୍କର ଘର ଭଦ୍ରକ ଜିଲ୍ଲାରେ। ଆଜ୍ଞା। ଆଉ ନାଟକ ଦଲ ହଉଛେ ବରଗଡ଼ ଜିଲ୍ଲାର କୁମ୍ଭାରୀ। ହଁ। ତ କେନ୍ତିକିରି ସଂଯୋଗ କେନ୍ତିକିରି ହେଲା? ସଂଯୋଗ ବେଲେ, 2003ରେ ଯେତେବେଲେ ଗୋଟେ କଳାକାର ଥିଲେ, ଏମିତି କଳାକାର, ସେ ଆମକୁ ଆଣିଥିଲେ ଡ୍ୟାନ୍ସର ଭାବେ। ଆମେ ଡ୍ୟାନ୍ସ କରୁଥିଲୁ। ସେତେବେଲେ ସମ୍ବଲପୁରୀ ଭାଷା ଏଇଟା କାଣା ମୁଇଁ ବି ବୁଝି ନାଇଁ ପାରେ ଏ ଭାଷା ମାନେ। ତଥାପି ରହି ରହିକି ସଂକୀର୍ଣ୍ଣ ସାଙ୍ଗେ କଥା ହେଇ ହେଇକିରି ହେଇଯାଏ ଟିକେ ଟିକେ। ଏଇ ପାଟିକି ଯେତେବେଲେ ଆଇଲୁ, 2004 ହେଇଯାଇଥିଲା। ହେଲେ 4 ବେଲକେ ଦୁଇଟା ଆର୍ଟିଷ୍ଟ କମ୍ ଥିଲେ ଏଇ ପାର୍ଟିନୁ। ଆର୍ଟିଷ୍ଟ କମ୍ ଥିଲେ, ମତେ କହିଲେ କି, କଳ୍ପନା, ତୁଇ ରୋଲ୍ କରିପାରବୁ? ବୋଇଲେ କି ରୋଲ୍, ମୁଇଁ ସମ୍ବଲପୁରୀ ଭାଷା, ମୋର୍ ଦ୍ୱାରା କେ ଜାନି ନାଇଁ ହୁଏ ବୋଇଲି। ତାପରେ ବୋଇଲେ, ନାଇଁ ନାଇଁ, କରବୁ ନ, ହେନ୍ତା ଟିକେ ଟିକେ ସାମାଜିକ ଡାଇଲଗ୍ ମିଶେଇକିରି ବି କହିଲେ ଚଲବା ବୋଇଲେ। ଠିକ୍ ଅଛି ବୋଇଲି। ମତେ ଖାଲି ଏନ୍ତା କାନେ କାନେ ଟିକେ କହିଦେଲେ, ମୁଇଁ ଯାଇକିରି ପେଣ୍ଡାଲ ଉପରେ କହିଲି। ଦେଖ, ହେତ୍କି ଦିନ ତାଙ୍କର ଭରସା ହେଇଯାଇଥିଲା କି କାଣା, ଭଗବାନକେ ଗୁଚା। 2005ରେ ମୁଇଁ ପାର୍ଟି ଛାଡ଼ିଦେଲି। ପାର୍ଟି ଛାଡ଼ିଦେଲି ବେଲେ ଆମର୍ ପୂର୍ବ ଓଡ଼ିଶା ପାର୍ଟିନୁ ଗଲି। ସେନୁ ବି ହେନ୍ତା ଡ୍ୟାନ୍ସ କରୁଥିଲି, ରୋଲ୍ ଖଣେ ଖଣେ ନାଟ, ହେତେ ତ ନାଇଁ ଦିଅନ୍, ଆମକୁ ଚାନ୍ସ ନାଇଁ ଦିଅନ୍। ବୋଲେ ଛୋଟ ଛୋଟ ରୋଲ୍ କଲି। କଲା ପରେ ଆଇଲୁ ବେଲେ ପାର୍ଟି ଛାଡ଼ିଦେଲି ଟୋଟାଲ। ଛୁଟି ଥିଲା, ଘରେ ରହିଲୁ। କେନ୍ତା କରି ସୋର୍ ପାଇଲି ଯେ ବାପା ଆରୁ ବସଦେବ ପ୍ରଧାନ ଆଉ ଗୋବିନ୍ଦ ଭୋଇ ଦୁହି ଲୋକ ଯାଇକିରି ପହଞ୍ଚିଲେ ଆମର୍ ଘରେ। ଘରେ ଯେତେବେଳେ ପହଞ୍ଚିଲେ, ହଠାତ୍ ଦେଖିକରି କେନ୍ତା ଗୁଟେ, ପୁରା ଖୁସି ବି ଲାଗୁଥିଲା ଆରୁ କାନ୍ଦି ବି ଲାଗୁଥିଲା। କେନ୍ତା ପହଞ୍ଚିଲେ ଖୋଜି ଖୋଜିକି ଏତେ ଦୁରିଆ? କିଏ ଆମର ଆଡ୍ରେସ୍ ଦେଲେ, କାଁ କଲେ, ପହଞ୍ଚିଲେ। ନୁନି, ତୁଇ ଯିବୁ ବୋଇଲେ। ମୁଇଁ ଯାଇକିରି କାଁ କରମି? ଏତେ ରୋଲ୍ କରବୁ। ହଉ, ଠିକ୍ ଅଛି। ଯେତେବେଲେ ଆଇଲି କି ମତେ ସବୁ ନାଟକରେ ମେଜର ମେଜର ରୋଲ୍ ଦେଇଦେଲେ। ମୋର୍ ଛାତି ଧକ୍ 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 କଲା। କାଣା କରସି ବୋଇଲି। ହଉ, ଠିକ୍ ଅଛେ, ଦେଇଛନ୍ ଯେତେବେଲେ। ଯେନ୍ ବାସୁଦେବ ନାୟକ ଅଛନ୍ ଆମର୍ ଗୁରୁ, ସେ ବୋଇଲେ କି କରିପାରବୁ, କାଏଁ ହେଲା ଯେ ନାଇଁ କରିପାରବୁ? ମୁଇଁ ନାଇଁ ପାରେ, ଏଡ଼େ ଏଡ଼େ ରୋଲ୍ ମୁଇଁ କେନ୍ତି ପାରମି? ଦିନର୍ ଗରା ରାତିର୍ ଏଟା ନାଟକ, ହେତି ବି ମେଜର ରୋଲ୍ ଦେଇଥିଲେ, ଆର୍ ଟଣେଇ ନାଟକରେ ସାବି ରୋଲ୍ ଦେଇଥିଲେ। ଭାଷା ଟିକେ ଟିକେ ହଉଥାଏ, କେତେ ନାଇଁ ବି ହଉଥାଏ। ତାପରେ ମୁଇଁ ଭାବିଲି କେନ୍ତା କରି ଶିଖ୍ମି? ଯେନ୍ କ୍ୱାର୍ଟର ମାନେ ଆମକୁ ଦେସନ୍, ଯେନ୍ ଗାଁକୁ ଗଲେ, ମାଇଝି ମାନକର୍ ସାଙ୍ଗେ ମୁଇଁ କଥା ହେସି। ଆର୍ ହେନ୍ତା ତାକର୍ ସାଙ୍ଗେ କଥାବାର୍ତ୍ତା, କଥାବାର୍ତ୍ତା ହେଇତେ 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 ମା ପୂର୍ଣ୍ଣମାସୀର୍ ଦୟା, ମା ବ୍ରଜେଶ୍ୱରୀ ଦୟା, କେନ୍ତା କେନ୍ତି କରି କରି ତ ହେଇଗଲା। କଥା ହେଇ ହେଇ, ଇ ରୋଲ୍ କରବୁ ନନି? ହଁ, କରମି। ଡାଇଲଗ୍ କେନ୍ତା କେନ୍ତା? ନା, ଇଟା ଇଟା କହେବୁ, ଆଉ ମୁଇଁ ଯାଇ ହେଟା ପେଣ୍ଡାଲ ଉପରେ କହେ। ଆରୁ ସେଟା ଯେନ୍ଟା ସବୁ ମିଷ୍ଟେକ୍ ହେଇ ହେଇ ଚାଲି ଯାଏ, ସେଟାକେ ମୁଇଁ ସୁଧାରତେ ଯାଏସି। ମତେ ଇଟା ଏନ୍ତା କହେବୁ, ସେଟା ସେନ୍ତା କହେବୁ, ସେଟା ସେନ୍ତା କହେବୁ, ଇଟା ଏଇ ସିନ୍ ଏନ୍ତା ହେବା, ବତାସନ୍ ଯେ କରସି। ସେ ଚାଲିଛେ। ଚାଲିଛେ। ଆପଣଙ୍କର ହଜବେଣ୍ଡ ବି ଏଥିରେ ଅଛନ୍? ଅଛନ୍। ଦୁଇ ଜଣ ଅଛନ୍? ହଁ। ପରିବାର କେନ୍ତା ଚାଲିଛେ ପରିବାର? ପରିବାର ତ ସବୁଥିରେ ଦୁଃଖ ସୁଖ ଲାଗିକରି ଅଛେ, ୟାନି ବହୁତ ଭଲସେ ଅଛୁ ଆମେ। ଆପଣଙ୍କର ଛୁଆ ପରିବାର ସବୁ କେନ ସାଙ୍ଗେ ତ ନାଇଁ ରହୁଛନ୍? ସାଙ୍ଗେ ନାଇଁନ, ମୋର୍ ଶାଶ୍ ଅଛନ୍, ମୋର୍ ଛୁଆକେ ରଖିଛନ୍, ଦୁହି ଛୁଆକେ। ଆର୍ ପଢୁଛନ୍ ବି ଭଲ୍, ମାନେ ଉନ୍ନତି ବି କରବେ ବାଗି ଲାଗୁଛେ, ହେଟା ମାର୍କ କରୁନାହିଁ, ମା କେନ୍ତା କେନ୍ତା କରବା ଯେ। ତ ଏନୁ କେନ୍ତା ଆପଣ କେନ୍ତା ଯେନ୍ ରହିଛନ୍, ନାଟକ ଦଲ କେନ୍ତା ଅନୁଭୂତି ରହିଛେ? କାଲେ ବିଭିନ୍ନ ନାଟକ ଦଲ ସାଙ୍ଗେ ଆପଣ କାମ ବି କରିଛନ୍, ଅଲଗା ବି। ତ ଇ ନାଟକ ଦଲର କାଣା ରହିଛେ? ଆମର୍ ରକତ୍ ଥି ମିଶି ଯାଇଛେ। ଇ ପାର୍ଟି ଥି ଯେବେଠାରୁ ମୁଇଁ ଆଇଲିନ, ଇ ପାର୍ଟି ଗୁଟେ ନିଜର୍ ଆପଣା ଯେନ୍ତା ବଲସନ୍, ହେଟା ଲାଗ୍ସି, ନିଜର୍ ନିଜର୍ ଲାଗ୍ସି। ଆର୍ ବାପାଙ୍କୁ ଦେଖିଲେ ତ ମୁଇଁ ତ ମୋର୍ ବାପାକେ ନାଇଁ ଦେଖି ଜନ୍ମ, ତାକୁ ଦେଖିଲେ ମତେ ନିଜର୍ ବାପା ବାଗିର୍ ଲାଗ୍ସି। ତ ଗୁଟେ ପରିବାର ଲେଖେ ଗୁଟେ ଭିତରେ ସମସ୍ତେ ଅଛନ୍। ବାକି କଳାକାରମାନଙ୍କର ସାଙ୍ଗେ କେନ୍ତା ସମ୍ପର୍କ, କେନ୍ତା କରି ସୁଖ ଦୁଃଖ? ସବୁ ଭାଇ, କିଏ କକା, କିଏ ବାପା, କିଏ ଦାଦା, କିଏ ମାମୁଁ, ଏନ୍ତା ତ ଭାଇ ଭଉଣୀ ହେଇକରି ଅଛୁ ସବୁ। କାଠର ଅଭାବ ନାଇଁନ। ଇ ନୁରିଆ ଖୁଡ଼ି, ଇ ନୁରିଆ ଖୁଡ଼ି, ଆମେ ତିନେ ମିଶି। ଆମେ ତିନେ ମିଶି ତମର ମାଉସୀକେ ପୁରେଇ ଦେବା ସୁଭାଷ, ପୁରେଇ ଦେବା। ଭରସା ନାଇଁ। ଇ ଜାଗାରେ କାଠ ଝାଟିର ଅଭାବ ନାଇଁ ଥିଲେ ବି ମୋର୍ ମାଉସୀକେ ମୁଇଁ ଘରକେ ନେଇକରି ଯିମି ମଉସା ମୁଇଁ। ଆଉ ଇଏନ୍ ଆପଣ ବିଭିନ୍ନ ଗାଁକେ ଯାଉଛନ୍ ନାଟକ କରି, କେନ୍ତା ଅସୁବିଧା ହେସି, କେନ୍ତା କାଣା ସମସ୍ୟା ମାନେ ଦେଖବାକେ ମିଲସି? ସବୁ ଜାଗାନୁ ତ ସମସ୍ୟା ହେସି, ନାଇଁ ନ ବୋଲିକରି ମାନେ ନିନ। ସମସ୍ୟା ହେସି, ତଥାପି ଆମେ ସେ ସମସ୍ୟାକେ ଯାଣା ବି ଦିନ ବେଳିଆ ସମସ୍ୟା ହେଇଥିସି, ଆର୍ ରାତିରେ ଯେନ୍ 4 ଘଣ୍ଟା ଡ୍ୟୁଟି କରସୁଁ, ସମସ୍ୟା ଭୁଲି ଯାଏସୁଁ। ସବୁ ସମସ୍ୟା। ଆର୍ ସକାଲୁ ଯେନ୍ କହେସନ୍ ଭଗବାନ ପାର୍ଟି ହିଁ ଭଗବାନ ପାର୍ଟି, ବହୁତ ବଢ଼ିଆ ଲାଗ୍ସି। କିନ୍ତୁ ଏଥି ସବୁଥିରୁ ବଡ଼ ଜିନିଷ ହଉଛେ ଯାତ୍ରା। ଇନୁ ସେନକେ, ସେନୁ ସେନକେ, ସେନୁ ସେନକେ ଯେନ୍ ଯିବାର ଆଇବାରଟା, ଏଇଟା ଗୋଟେ କଷ୍ଟକର ବ୍ୟବସ୍ଥା। କଷ୍ଟ ତ ଲାଗୁଛି, ତଥାପି ଆମକୁ ସେଟା ଆମେ ନିଜେ ଜାନିଗଲୁନ ଯେ ଇଟା ଆମେ ଇ ଗାଁନୁ ସେ ଗାଁକେ ଯିମୁ, ସେ ଗାଁନୁ ସେ ଗାଁ ଯିମୁ। ହେଥିଲାଗି ଆଗତିରାନୁ ସବୁ ଯେନ୍ଟା ଆମେ ବେଡ଼ିଂ ବିସ୍ତାର ଜାଣା ନେଇଥିସୁଁ, ସବୁ ସଜେଇ କରି ଆଗତିରାନୁ ରଖିଥିସୁଁ। ସଡନ୍ ବାହାରଲୁ, ସକାଳ 7 ବାଜଲା କି 6 ବାଜଲା, ଆମେ ବାହାରମୁ ଆରୁ ଯାଏସୁଁ। ଯେ କେତେବେଲେ ବି ଲେଟ୍ ହେଇଯାଏସି, ହେନ୍ତା କିଛି ନାଇଁ ସେ। ଆଉ ଲେଟ୍ ହେଲେ ବି କି କିଛି ସମସ୍ତେ ସହଯୋଗ ଲାଗି ତ ଆମେ ମଣିଷ ହେଇପାରୁଛୁ, ନହେଲେ କେନ୍ତା ହେଇପାରତୁ କି ଗାଁରୁ ସେ ଗାଁକୁ ଯାଇପାରତୁ ହେଲେ। ତ କୁମ୍ଭାରୀ ନାଟକର ସମ୍ମାନ କେନ୍ତା ଅଛେ ଗାଁ ମାନକେ ଏଛିନିକା? ବଢ଼ିଆ ସମ୍ମାନ ଅଛି। ଭଗବାନ ପାର୍ଟି କୁମ୍ଭାରୀ ବୋଇଲେ କଥା ସରିଗଲା। ଆରୁ ପଶ୍ଚିମ ଓଡ଼ିଶାନୁ ରହିଯାଉଛେ, ସେ କଳାଟାକେ ଆମେ ପ୍ରଦର୍ଶନ କରି ନାଇଁ ପାରବାର୍। କେନ୍ସି ଆଡ଼େ ଭଲ୍, ମାନେ ପୂର୍ବ ଓଡ଼ିଶାରେ ଆମେ ପ୍ରଦର୍ଶନ କରି ନାଇଁ ପାରବାର୍। ତଥାପି ପଶ୍ଚିମ ଓଡ଼ିଶାରେ କାହିଁ ଛତିଶଗଡ଼, କାହିଁ ଟିଟଲାଗଡ଼, ଇଟା ମାନକୁ ଯେନ୍ କାହିଁ ଝାରସୁଗୁଡ଼ା, ଦେବଗଡ଼, ଇଟା ମାନକୁ ଯାଏସୁଁ ଯେ କହେସନ୍ ନା, ଭଲ୍ ନାଟକ କରୁଛନ୍ ଆଜ୍ଞା, ଖାଲି ଭାଷା ଲାଗି ଆମେ ଟିକେ, ନା ଦେବଗଡ଼ ସାଇଡ୍ ଏତେ ନାଇଁ ବୁଝିପାରନ୍, ଟିକେ ଅଲଗା ଅଲଗା ତାକର୍ ଭାଷା ଟିକେ ସାମାଜିକ ଉପରେ ଯାଏସି ଯେ ଏତେ ଟିକେ ବୁଝି ନାଇଁ ପାରନ୍, ତଥାପି ବହୁତ ସମ୍ମାନ ଦେସନ୍। ହେଟା ସମ୍ମାନ ବହୁତ ବଢ଼ିଆ, ଆର୍ ସମ୍ମାନ ବି ବଢ଼ିଆ ଦେସନ୍ ଆମକୁ। ନିହାତି ଯେନ୍ କଥା କହୁଥିଲେ, କୁମ୍ଭାରୀ ନାଟକ ଦଲର ଗୁଟେ ଅଲଗା ପରିଚୟ ଅଛି, ଅଲଗା ସମ୍ମାନ ଅଛି। ଆଉ ଇ ନାଟକର ପ୍ରତି କଳାକାର ଭିତରେ ଯେନ୍ ଭାବନାଟେ ଅଛି ନାଟକ ଦଲକେ ନେଇକିରି, ନାଟକକେ ନେଇକିରି, ନିଶ୍ଚିତ ଭାବେ ଗୁଟେ ସମ୍ମାନର ଜିନିଷଟେ। ମା ସମଲେଇ ଠାନେ ପ୍ରାର୍ଥନା କର୍ମା, ଆପଣଙ୍କର ଭଲ୍ ସ୍ୱାସ୍ଥ୍ୟ ରହୁ, ପରିବାର ଭଲସେ ରହୁ, ଆଉ ଇ ନାଟକ ଏନ୍ତି ଜାରି ରହୁ। ଆଜିର ଅଧ୍ୟାୟରେ ଏତ୍କି। ଜୁହାର।